ବିଚମି କୁଲା ଅଛେ, 250 ଟଙ୍କା ପଡୁଛେ। ଆଉ ଏଇଟା ହଉଛେ ସାଦା କୁଲା ଅଛେ, 200 ଟଙ୍କା ପଡୁଛେ। ଆଉ ସେ ଝାଡୁ ହଉଛେ 50 ଟଙ୍କା ବୁଆ, ସେ ଡଲା ହଉଛେ 250 ଟଙ୍କା, ମାଟ୍ ବୁହିବା ଡଲା ହଉଛେ 200 ଟଙ୍କା, ଚାଙ୍ଗରି ମାନେ ହଉଛେ 20 ଟଙ୍କା, କୋରଲି ମାନେ 40 ଟଙ୍କା, ବିହା ପର୍ଲା 500 ଅଛେ, 400 ଅଛେ, 300 ଅଛେ। ଆମେ ବର୍ତ୍ତମାନ ଅଛୁ ନୂଆପଡ଼ା ଜିଲ୍ଲା ବୋଡେନ ସାପ୍ତାହିକ ବଜାରରେ। ଆସନ୍, ବଜାରକେ ବୁଲି ଯିମା ଯେ ସେନ ଘର ସାମଗ୍ରୀ କିମ୍ବା ଶାଗ ଡାଲର କେନ୍ ପ୍ରକାର ରେଟ୍ ଅଛେ, ଘର ସାମଗ୍ରୀର ରେଟ୍ କାଣା ଅଛେ, କୁଲା ଟୁପାର ରେଟ୍ କାଣା ଅଛେ, ଆସନ୍ ବୁଲି ଯିମା। ଏବେ ଆମେ ପହଞ୍ଚିଛୁ ଯେନ୍ ପାଖେ କି ଘରରେ ସାମଗ୍ରୀ ଯେନ୍ ବ୍ୟବହାର କରସନ୍ ମା ମାନେ, ତ ସେ ଜାଗାରେ କୁଲା ଟୁପା ଅଛେ, ଆଜ୍ଞା ଅଛନ୍, ତାଙ୍କର ସଙ୍ଗେ କିଛି କଥାବାର୍ତ୍ତା ହେମା। ସେ କେନ୍ ପ୍ରକାର ରେଟ୍, କେନ୍ ନୁ ଆନୁଛନ୍, କେନ୍ ପ୍ରକାର ନୁ ବିକ୍ରି ଭଞ୍ଜା ହଉଛେ, ତାଙ୍କେ ପରିଚୟ ଦେଇକରି କହନ୍ତୁ। ମୋର୍ ନାଁ ହଉଛେ ଆଜ୍ଞା ଚିନ୍ତାମଣି ସୁନା, ଗ୍ରାମ ହଉଛେ ବରପଦର, ଥାନା ହଉଛେ ଖଡ଼ିଆର, ଜିଲ୍ଲା ନୂଆପଡ଼ା। ଆଚ୍ଛା, କେବେ ଠାରୁ ଇ ବଜାର ବୁଲୁଛ? ବଜାର ଆଜିକେ ମତେ ହେଇଗଲା ନା ଆଜ୍ଞା 15-20 ବର୍ଷ ହେଇଗଲା। ଆର୍ ମୁଇଁ ବ୍ୟବସାୟ କରୁଛେଁ, ରସି ପଟ ବ୍ୟବସାୟ କରୁଛେଁ, କୁଲା ଟୋପା ବ୍ୟବସାୟ କରୁଛେଁ, ଘର ଚଲବାର ଜିନିଷ୍ ସବୁ ମା ମାନେ ଯେନ୍ଟା ବ୍ୟବହାର କରୁଛନ୍, ସବୁ ବ୍ୟବହାର ଆମେ ନାକେ ବିକୁଛୁଁ ଆଜ୍ଞା। ଆଚ୍ଛା, ଇଛନ୍ କାଜେ କାଣା ଧରିକରି ଆଇଛ ବଜାର? ଇଛନ୍ ଲାଗି କୁଲା ଅଛେ ଆଜ୍ଞା, ଡଲା ଅଛେ, କୁକୁରା ଗୁଡ଼ା ଅଛେ, ଝାଡୁ ଅଛେ, ତାମାନେ ମାଟ୍ ଡଲା ଅଛେ, ବିହା ପର୍ଲା ଅଛେ, କଣବରା ପର୍ଲା ଅଛେ, ଛୋଟ ଛୋଟ ଚାଙ୍ଗରି ଭୁରକି ଅଛେ, ସବୁ ଅଛେ। ଆଚ୍ଛା, କେନ୍ତା କରି କେନ୍ ନୁ ଧରିକରି ଆସ, କେନ୍ତା ବିକ୍ରି କରସ, କହ ତ? ଏଟା ଆଜ୍ଞା ଭବାନୀପାଟଣାରୁ ବି ବସରେ ମଗାସୁଁ, ବହୁତ ହଇରାଣ ହେବାର ପଡ୍ସି, ମୁରିବାଲରୁ ବି ମଗାସୁଁ, ପାତଲଗଙ୍ଗା, ମହିଷାଦାନୀ, କାଠଫେଡ଼, ବହୁତ ବହୁତ ଦୂରନୁ ଆଜ୍ଞା ଭାରି କଷ୍ଟରେ ଆନସୁଁ ଆମେ। ଆଚ୍ଛା, ଗୁଟେ ଜିନିଷ କହବି ବାବା ଯେ କୁଲାର ରେଟ୍ ମାନେ କେନ୍ କେନ୍ କୁଲା କେନ୍ତାଟା, କେନ୍ ନାଁ ଦେସନ୍ ସେ କୁଲା ମାନକେ, ସେଟା ଟିକେ ଦେଖେଇ ଦେଖେଇ କରି କହବେ। ହଁ ବାବା, ଏଟା ହଉଛେ ବିଚମି କୁଲା ଅଛେ, 250 ଟଙ୍କା ପଡୁଛେ। ଆଉ ଏଟା ହଉଛେ ସାଦା କୁଲା ଅଛେ, 200 ଟଙ୍କା ପଡୁଛେ। ଆଉ ସେ ଝାଡୁ ହଉଛେ 50 ଟଙ୍କା ବାବା, ସେ ଡଲା ହଉଛେ 250 ଟଙ୍କା, ମାଟ୍ ବୁହିବା ଡଲା ହଉଛେ 200 ଟଙ୍କା, ଚାଙ୍ଗରି ମାନେ ହଉଛେ 20 ଟଙ୍କା, କୋରଲି ମାନେ 40 ଟଙ୍କା, ବିହା ପର୍ଲା 500 ଅଛେ, 400 ଅଛେ, 300 ଅଛେ। ଆଚ୍ଛା, ଇଛନର ଚାହିଦା କାଣା ଅଛେ ବାବା? କେନ୍ଟାକେ ବହୁତ ଲୋକ ପସନ୍ଦ କରୁଛନ୍? ଇଛନ୍ ବହୁତ ଲୋକ ବୋଇଲେ ବାବା ନାକେ ଝାଡୁ ଆରୁ କୁଲା ବେଶୀ କରି ଆରୁ ବିହା ପର୍ଲା ମାନେ। ଇଛନ୍ ଯେହେତୁ ବିହା ସିଜନ ଆସଲା। ହଁ ବାବା, ବିହା ସିଜନ ଆସଲା, ବିହା ପର୍ଲା ଦରକାର ପଡୁଛେ। କଣା ବରା ମାନେ କରୁଛନ୍, ଛୁଆ ଛୋଟ ଝିଅ ମାନକେ କରୁଛନ୍। ଆର୍ ଆମକେ ଭାରି ସୁବିଧା ହଉଛେ, ଖରାରେ ବି ବସୁଛୁଁ, ବର୍ଷାରେ ବି ବସୁଛୁଁ। ସରକାର ଯଦି ସୁବିଧା କରିଦେବେ ବେଲେ ଭାରି ଆମକେ ସୁବିଧା ହେତା। ଆଚ୍ଛା ବାବା, ଗୁଟେ ବଜାରକେ ଆସଲେ କେତେ ଟଙ୍କା ଭାରି ଆପଣ ମାନେ ଇନକମ୍ କରସନ୍? ଆମେ ଆର୍ କାଣା ବାବା, କୁଲା ଟୋପାରେ କାଣା ମିଲବା? ପ୍ରାୟ ବି ଆମର ଗାଡ଼ି ଖର୍ଚ୍ଚା ବାର୍ଚ୍ଚା ତେଲ ଫୁଲ କାଟି କରି ଟଙ୍କା 500-600 ମିଲସି ବାବା। ଆପଣମାନେ ଦେଖୁଥିଲେ ନୂଆପଡ଼ା ଜିଲ୍ଲାର ସାପ୍ତାହିକ ବଜାର ଯେନ୍ଟା ବୋଡେନରେ ଗୁଟେ ବବା ଆଇଛନ୍। ଆମେ ପଚାରି ଦେଖୁଥିନୁ ଯେ ବିଭିନ୍ନ ପ୍ରକାର କୁଲା ଅଛେ, ଯେନ୍ଟା କି ବିଛନା କୁଲା ଅଛେ, ସାଧା କୁଲା ଅଛେ, ଟୋପଲି ଅଛେ, ଆପଣଙ୍କର କୁକରା ଗୁଡ଼ା, ଝାଡୁ, ସବୁ ପ୍ରକାର ଜିନିଷ ଅଛେ। ଯେହେତୁ ଏବେ ଚାହିଦା ଅଛେ, କୁଣା ବେରା ସଙ୍ଗେ ବିହାର ଚାହିଦା ଅଛେ, ସେଥିର୍ ଲାଗି ବିହାର ପରା ଯେନ୍ଟା ଆପଣମାନେ ବିହା ପର୍ଲା ବୋଲସନ୍, ସେଟାର ବେଶୀ ଚାହିଦା ଅଛେ। ଇଛନ୍ ଯେହେତୁ କିଛି ଦିନ ପରେ ବିହା ମାନେ ଷ୍ଟାର୍ଟ ହେଇଯିବା, କୁଣା ବେରା ମାନେ ଷ୍ଟାର୍ଟ ହେଇଯିବା ବୋଲିକରି ବବା ବହୁତ କଷ୍ଟରେ ବହୁତ ଦୂର ନୁ ଆନସୁଁ ଆର୍ ଇନ ବିକ୍ରି କରସୁଁ ଆର୍ ଦୁଇ ପଇସା ରୋଜଗାର କରି କରି ଘର ପରିବାର ଚଲାସୁଁ ବୋଲିକରି କହୁଥିଲେ।